ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଆରୁ ଆପଣ ମାନକର ଲାଗି ଆଜି ଗୁଟେ ବହୁତ ବଢିଆ ଟପିକ ଟେ ଯେନ୍ଟା କି ଆନି କରି ଆଇଛେଁ। ଯଦି ଆପଣଙ୍କର ଧାନ ଚାଷରେ ଗଣ୍ଠି ପୋକ ଲାଗିଛେ କିମ୍ବା କାଣ୍ଡ ବିନ୍ଧା ଲାଗିଛେ କିମ୍ବା ଖେଡ଼ ଶୁଖା ଲାଗିଛେ କିମ୍ବା ପତରପଣା ଯଦି ହଉଛେ ବୋଇଲେ, ଇ ରୋଗ ପ୍ରତିରୋଧ ଆମେ କେନ୍ତା କରି ସଫା ରଖି ପାରମା ଧାନ ଚାଷକେ ଓ ଆପଣ ମାନେ କେନ୍ତା କରି ଅଧିକ ଆୟ କରି ପାରବେ, ସେ ବିଷୟରେ ଯେନ୍ଟା କି ଆଜି ଭିଡିଓ ଯେନ୍ଟା କି ଆମେ କଥା ହେମା। ଯଦି ଆପଣ ମାନେ ଯଦି ଆମର ଚ୍ୟାନେଲ କେ ଆପଣ ମାନେ ଯଦି ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ, କମେଣ୍ଟ କରବେ। ଦର୍ଶକ ବନ୍ଧୁ, ଆଜି ଆପଣ ମାନଙ୍କର ଲାଗି ବହୁତ ବଢିଆ ମେଡିସିନ ଟେ ଯେନ୍ଟା କି ଆନି କରି ଆଇଛେଁ, ଯେନ୍ଟା କି ଭାଲ କମ୍ପାନୀର ଡାଇନାମାଇଟ କୀଟନାଶକ। ଇଟା ଯେନ୍ଟା କି ଆପଣ ମାନଙ୍କର ଲାଗି ବହୁତ ବଢିଆ ବ୍ରାଣ୍ଡ, ଯେନ୍ଟା କି ଆପଣ ମାନେ ଜାଣି ପାରୁଥିବେ, ଯେନ୍ଟା କି ଇଣ୍ଟରନେଟ ଦୁନିଆ, ଯେନ୍ଟା କି ନୂଆ ନୂଆ ଔଷଧ, ନୂଆ ନୂଆ କୀଟନାଶକ ମାନେ ବାହାରୁଛେ, ଯାହା ଦ୍ୱାରା କି ଭଲ କାମ ଦଉଛେ ଯେନ୍ଟା କି ଧାନ ଚାଷରେ। ସେଥିର୍ ଲାଗି ଆପଣ ମାନଙ୍କର ଲାଗି ଭଲ ମେଡିସିନ ଟେ ମୁଇଁ ଯେନ୍ଟା କି ଆନି କରି ଆଇଛେଁ, ଯେନ୍ଟା କି ଭାଲ କମ୍ପାନୀର ଡାଇନାମାଇଟ ନାଁରେ ଯେନ୍ଟା କି ଆପଣ ମାନେ ପାଇପାରବେ, ଯାହା ଦ୍ୱାରା ଇ କୀଟନାଶକ ଯଦି ଆପଣ ମାନେ ବ୍ୟବହାର କରବେ ବୋଇଲେ ଧାନ ଗଛରେ 30ରୁ 35 ଦିନ ପ୍ରତ୍ୟେକ ଯେନ୍ଟା କି ଗୁଟେ ଥର ଯଦି ଆପଣ ମାନେ ଔଷଧ ଦେଇଦେବେ, ସ୍ପ୍ରେ କରବେ ବୋଇଲେ ଯେନ୍ଟା କି 30ରୁ 35 ଦିନ ପର୍ଯ୍ୟନ୍ତ ଯେନ୍ଟା କି କାମ କରବା। ଯଦି ଆମେ ରୋଗ ଯଦି କଥା ହେମା ବୋଇଲେ କିନ୍ କିନ୍ ଚାଷରେ ବୋଇଲେ କିନ୍ କିନ୍ ରୋଗ କେ ଆପଣ ମାନେ ଯଦି ଖତମ କରି ପାରବେ ବୋଇଲେ ଯେନ୍ଟା କି କାଣ୍ଡ ବିନ୍ଧା, ଖେଡ଼ ଶୁଖା, ଫଳ କଣା, ପତ୍ର କଣା ରୋଗ ପ୍ରତି ଯେନ୍ଟା କି କାମ କରିଥାଏ। ଯଦି ଆମେ ଚାଷ ବିଷୟରେ ଯଦି କଥା ହେମା ବୋଇଲେ ଆପଣ ମାନେ କିନ୍ କିନ୍ ଚାଷରେ ଯଦି ୟୁଜ କରି ପାରବେ ବୋଇଲେ ସେଇ ହିସାବେ ଯଦି ଦେଖମା ବୋଇଲେ ସୋୟାବିନ୍, ଧାନ ଚାଷ, ଲଙ୍କା ଚାଷ, କପା ଚାଷ ଓ ଡାଲି ଜାତୀୟ ଫସଲ ଚାଷ ଏବଂ ପନିପରିବା ଚାଷରେ ବ୍ୟବହାର କରିପାରବେ, ଯାହା ଦ୍ୱାରା କି ଏହା ଏକ ଉତ୍ତମ ଗଛ ବୃଦ୍ଧି ଓ ବର୍ଦ୍ଧକ ଏବଂ ସମସ୍ତ ପ୍ରକାର ଅନିଷ୍ଟକାରୀ କୀଟ ଠାରୁ ଫସଲକୁ ଯେନ୍ଟା କି ସୁରକ୍ଷା ରଖିପାରବେ। ଯଦି ଆମେ ତାର ଡୋଜ ହିସାବେ ଯଦି କଥା ହେମା ବୋଇଲେ ପ୍ରତି ଡ୍ରମରେ ଆପଣ ମାନେ 15ରୁ 20 ml ପର୍ଯ୍ୟନ୍ତ ଇ ଔଷଧ କେ ବ୍ୟବହାର କରିପାରବେ, ଯେନ୍ଟା କି ଆପଣ ମାନେ ଅନଲାଇନ ମାଧ୍ୟମରେ ଅର୍ଡର କରିପାରବେ କିମ୍ବା ନାଇଁ ହେଲେ ତ ଆପଣ ମାନେ ଦୁକାନରୁ ବି ଯେନ୍ଟା କି ମାର୍କେଟରୁ ଆପଣ ମାନେ କିଣି କରି ଇ ଔଷଧ କେ ବ୍ୟବହାର କରିପାରବେ, ଦେଇପାରବେ। ଯଦି ଆମର ଭିଡିଓ ଆପଣ ମାନଙ୍କୁ ଯଦି ଭଲ ଲାଗୁଛେ, ଜରୁର ଲାଇକ୍, ସବସ୍କ୍ରାଇବ, କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।